ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର୍ ଜୁହାର୍, ଜୟ ମା ସମଲେଇ, ଜୟ ମା ଦୁର୍ଗା। ଇଟା ଦେଖୁନ୍, ଆମର୍ ଚଣ୍ଡୀ ଯଜ୍ଞ ଯେନ୍ ଚାଲିଥିଲା, ଲାଷ୍ଟ ଦିନରେ ଇଟା ଆଲତି ହେଇଥିଲା। ବହୁତ ବଢ଼ିଆ ଆଲତି ହେଇଥିଲା, କିନ୍ତୁ କ୍ଷମା କରବେ, ମୁଇଁ ଟିକେ ଲେଟ୍ରେ ଦଉଛେଁ, ଟିକେ ବିଜି ହେଇଗଲି କାଲିକା, ନାଇଁ ଦେଇ ପାରଲି। ତ ଇଟା ଦେଖୁନ୍, କେତେ ସୁନ୍ଦର୍ ଆଲତି ହେଇଛେ ଯେ ଏନ୍ତା ଆଲତି ଯଜ୍ଞ ମାନକେ ବହୁତ କମ୍ ଦେଖବାକେ ମିଲସି। ତ ଇନୁ ବହୁତ ଭଲ୍ ଲାଗଲା ଦେଖିକରି। ତ ଆମେ ତ ଆଗରୁ ବି ଦେଖିଛୁଁ, ଆଉ ମୁଇଁ କାଁ କରି ବେଲେ ଯେନ୍ସି ବି ପ୍ରୋଗ୍ରାମ୍ ହେସି ହେନ୍ତା କିଛି, ତ ମୋର୍ ହଜବେଣ୍ଡ ସାଙ୍ଗେ ମୁଇଁ ଯାଏସିଁ। ତ ମୁଇଁ ଦେଖିଛେଁ, ଆପଣମାନେ ବି ଯେନ୍ମାନେ ଆସିଥିବେ ଦେଖିଥିବେ ଏନ୍ତା ଜାଗା ମାନକେ। ତ ଯେନ୍ମାନେ ନାଇଁ ଯିବାର୍ କି ନାଇଁ ମାନେ ଯାଇ ନାଇଁ ପାରବାର୍, ତ ତାଙ୍କର୍ ଲାଗି ମୁଇଁ ଭିଡ଼ିଓ ସୁଟ୍ କରିକରି ଦଉଛେଁ। ତ ଯେନ୍ମାନଙ୍କୁ ବି ଭଲ୍ ଲାଗ୍ବା, ପ୍ଲିଜ୍ ମୋର୍ ଭିଡ଼ିଓକେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଏନ୍ତା ପ୍ରୋଗ୍ରାମ୍ ମାନେ ଆମର୍ ହଉଥିସିନ ପଣ୍ଡିତ ସମାଜରେ, ତ ଆଗକେ ବି ମୁଇଁ ଦେମି ଯେନ୍ଟା ବି ହେବା। ତ ଦେଖୁନ୍, ଇଟା ମା'ଙ୍କର ଆଲତି ହଉଥିଲା, ତ ବ୍ୟାକଗ୍ରାଉଣ୍ଡରେ ଆପଣଙ୍କୁ ଟିକେ ଟିକେ ଆଲତି ଶୁଭୁଥିଲେ ଭଲ୍ ଲାଗ୍ବା? ଖାଲି ମୋର୍ ଭଏସ୍ଟା କେତେ ଶୁନବେ? ତ ମୁଇଁ ଟିକେ ସାଉଣ୍ଡ କମ୍ କରିକରି ଦେଇ ଦେଇଛେଁ ଟିକେ ଟିକେ ଆଲତି। ମଝିରୁ କାଟି ବି ଦେଇଛେଁ, କାଁ କରି ବେଲେ ବହୁତ ଲମ୍ବା ହେଇଯିବା, ବୋର୍ ହେବେ ବୋଲିକରି ଟିକେ କାଟି ବି ଦେଇଛେଁ ମଝିରୁ ଆଲତିଟା। ତ ଏଇଟା ଦେଖୁନ୍, ଯେନ୍ ତିନ୍ ଜଣ ଆଲତି କରୁଛନ୍, ଏଥିରୁ ଯେନ୍ ଅଛନ୍ ଆମର ଡେବ୍ରି ସାଇଡ଼୍ରେ, ଯେନ୍ ଦେଖୁଥିବେ ଭିଡ଼ିଓ ଦେଖିଲେ, ଲେଫ୍ଟ ସାଇଡ଼୍ରେ ଯେନ୍ ଅଛନ୍ ମୋର୍ ହଜବେଣ୍ଡ ଆନ୍, ସେଟା ହ୍ୱାଇଟ୍ରେ, ହ୍ୱାଇଟ୍ ଧୋତିରେ ବ୍ଲୁ ଷ୍ଟ୍ରାପ୍ ପଡ଼ିଛେ ଯେନ୍ ପିନ୍ଧିଛନ୍ ଟା, ଡେଙ୍ଗାଟା, ଏଟା ମୋର୍ ହଜବେଣ୍ଡ ଆନ୍। ଆଉ ମଝିରେ ଯେନ୍ ଅଛନ୍, ଏଇଟା ଆମର୍ ହଉଛନ୍ ପାଟମେଶ୍ଵରୀ ମନ୍ଦିରର ମୁଖ୍ୟ ପୂଜାରୀ ଯିଏ ଅଛନ୍, ସେ ଆନ୍, ମୋର୍ ଭଉଣୀ ରିଲେସନ୍ରେ ମୋର୍ ଭଉଣୀ ଲାଗବେ। ଆଉ ଆର ସାଇଡ଼୍ରେ ଆଉ ଗୁଟେ ଆମର୍ ଭାଇଟେ ଅଛନ୍, ଯେ କି ଆମର୍ ସାଇ ମନ୍ଦିର ପୂଜାରୀ ଆନ୍। ଯେନ୍ମାନେ ସାଇ ମନ୍ଦିର ଯାଏସନ୍, ତାକୁ ଦେଖିଥିବେ ବି ବହୁତ ଥର। ତ ତିନି ଜଣ ଆଲତି କରୁଛନ୍। ଆଉ ବି ଭାଇମାନେ ଅଛନ୍ ଯେନ୍ମାନେ ଆଲତି କରସନ୍। ତ ଆମର୍ଟା ତିନିଟା ଆଲତି ରେଡ଼ି ହେଇଥିଲା, ତ ତିନି ଜଣ ହିଁ ଧରିକରି କରୁଛନ୍। ଆଉ ଗୁଟେ ଜିନିଷ ମୁଇଁ ଆପଣମାନଙ୍କୁ କହେମି, ଯେନ୍ମାନେ ବହୁତ ଜଣ ଜାନିଥିବେ, ଆମର ପୁନିକେ ପୁନି, ମାନେ ପ୍ରତି ମାସ ଯେନ୍ ପୁନି ହେସି, ପୁନିକେ ପୁନି ମହାନଦୀ ଆଲତି ହେସି। ସେଟା ବି ଯେନ୍ମାନେ ଦେଖିଛନ୍ ତ ବହୁତ ଭଲ୍ କଥା ଏ, ଯେନ୍ମାନେ ନାଇଁ ଜାନି ଆଜି ଜାନୁଛନ୍, ତ ଦୟାକରି ଯିବେ ସେଟା ଆଲତି, ସେଟା ବି ଦେଖିବେ, ବହୁତ ଭଲ୍ ଲାଗ୍ସି। ଯେନ୍ତା ଆମର୍ ଗଙ୍ଗା ଆଲତି ହେସି, ସେନ୍ତା ଟାଇପ୍ର ଗୁଟେ ଚେଷ୍ଟା କରିକରି ମହାନଦୀ ଆଲତି କରାହଉଛେ। ମାରବାଡ଼ିପଡ଼ା ଘାଟେ ହେସି, ଯେନ୍ଟାକି ଆମର ଅଯୋଧ୍ୟା ଘାଟ ବୋଲି କୁହାଯାଉଛେ। ତ ସେନୁ ଯାଇକରି ବି ଦେଖିବେ, ଏଇଟା ଭଲ୍, ବହୁତ ଭଲ୍ ଜିନିଷଟେ ଆଜ୍ଞା। ଆମେ ମାନେ ଘରେ ରହିକରି ସବୁବେଲେ ଇତାର୍ ସେତାର୍ କଥା ଚିନ୍ତା କରିକରି ମନ୍ ମାନେ ଖରାପ୍ ହଉଛେ, ସେ ସବୁ ଛାଡ଼ିକରି ଭଗବାନଙ୍କର୍ ଜିନିଷ୍ ଯେନ ହଉଛେ, ଜାଣା ବି ହଉଛେ, ନାମ ଯଜ୍ଞଟେ ହଉ କି କେନ୍ସି ବି ପୂଜା ପାଠଟେ ହଉ, ସାମୂହିକ ହିସାବରେ ହଉଛେ କି ଆପଣଙ୍କର ପାଖ ପଡ଼ୋଶରେ ବି କାର୍ ଘରେ ହଉଛେ, ତ ସେମାନେ ଯଦି ଯାଇପାରୁଛନ୍ ସେନ୍କି, ମହାପ୍ରଭୁଙ୍କୁ ଟିକେ ଦର୍ଶନ କରିପାରୁଛନ୍, ଇ ଯେନ୍ ହୋମ ଯଜ୍ଞ ହଉଛେ, ଇ ଧୂଆଁଟା ବି ନିଜର୍ ଦିହେ ବାଜଲେ ଆଜ୍ଞା ବହୁତ ହି ଭଲ୍ ଜିନିଷ୍ ଏ। ମୁଇଁ ମୋର୍ ଅଭିଜ୍ଞତାରୁ କହୁଛେଁ ଇଟା। ତ ବାକି ଜିନିଷ୍ କିଛି ନାଇନ ଆଜ୍ଞା, ସବୁ ମିଛ ମାୟା ସଂସାର୍ ଏ। ତ ଆସିକରି ଯେତ୍କି ପାରୁଛନ୍ ଟିକେ ଏନ୍ତା ଜାଗା ମାନକେ ଯୋଗଦାନ କରୁନ୍, ଆପଣମାନଙ୍କୁ ବି ଭଲ୍ ଲାଗ୍ବା। ମୁଇଁ ତ ଏତ୍କି ଗରମରେ 3 ଦିନ୍ ତକ୍, ଯେନ୍ଟାକି ମତେ, ମୁଇଁ ଗରମ ନାଇଁ ସହିପାରେଁ ଟିକେ, ଫିର୍ ଭି 3 ଦିନ୍ ତକ୍ ଏନ୍ତା କେନ୍ତା କରି ଇନୁ ଯାଇକରି ମୁଇଁ 3 ଦିନ୍ ତକ୍ ପୁରା ରହିଗଲି, ମୁଇଁ ନିଜେ ବି ଜାନି ନାଇଁ ପାରି। ସେ ଜାଗାକେ ଗଲେ କିଛି ଜଣା ନାଇଁ ପଡୁଥାଇ। ଆଉ ସବୁ ଜିନିଷ୍ ବହୁତ ଭଲ୍ ସୁବିଧା କରାହେଇଥିଲା, ମାନେ ପାନି, ସଫିସିଏଣ୍ଟ ପାନି ଥିଲା, ଥଣ୍ଡା ପାନି, ଆଉ ସବୁ ଜିନିଷ୍ର ବହୁତ ସୁବିଧା ଥିଲା। ଆଉ ଇଟା ଏଥିରେ ତାମାନେ ସହଯୋଗ ବହୁତ ଜଣଙ୍କର୍ ଲାଗିଛେ ଆଜ୍ଞା, ଖାଲି ଜଣେ ଦୁଇ ଜଣ ଭାବିଦେଲେ ଇଆଡ଼କି ଯଜ୍ଞ ନାଇଁ ହେଇଯାଏ। ବହୁତ ଜଣଙ୍କର ସହଯୋଗ ଅଛେ, କେତେ ଜଣଙ୍କର ସହଯୋଗ ବାହାରକେ ଜଣା ପଡ଼ିଛେ, ବହୁତ ଜଣ ଏନ୍ତା ଅଛନ୍ ଯେନ୍ମାନଙ୍କର ସହଯୋଗଟା ଜଣା ବି ନାଇଁ ପଡ଼ି, ସେମାନେ ତାକର୍ ଭାବେ ସହଯୋଗ କରିଛନ୍। ସମସ୍ତଙ୍କୁ ମୋର୍ ବହୁତ ବହୁତ ଧନ୍ୟବାଦ ଏ। ସେଥି ସମସ୍ତଙ୍କର ସହଯୋଗରେ ହିଁ ହେଇପାରିଲା ଏତେ ବଡ଼ ଯଜ୍ଞଟେ। ଆଉ ଆଗ୍କେ ବି ଏନ୍ତା ଯଜ୍ଞ କରବାର୍ ଆହୁରି ଯୋଜନା ମାନେ ଚାଲିଛେ। ତ ଆପଣମାନେ ମୋର୍ ଭିଡ଼ିଓ ଦେଖୁଥିବେ, ମୁଇଁ ଏଥିରେ ସବୁ ଅପଡ଼େଟ୍ ଦେମି, କେନ କାଣା ହେଲା, କାଣା ନାଇଁ। ଯେନ୍ମାନେ ଚାହିଁବେ ସେଥିରେ ଯୋଗଦାନ ଦେଇପାରବେ। ଆଉ ବହୁତ ଖୁସି ହେଲେ, ଯେନ୍ମାନେ ଭିତରେ କର୍ତ୍ତା ହେଇକରି ବସିଥିଲେ ଯଜ୍ଞରେ, ସମସ୍ତେ ବହୁତ ଖୁସି ହେଇକରି ଯାଇଛନ୍। କେହି କାହାରି, ମତେ ତ ନାଇଁ ଲାଗ୍ବାର୍ କି କେହି ବି କିଛି ଅଫସୋସ କରିଥିବେ କି ଆମେ କାହିଁ ଯଜ୍ଞକେ ଗଲୁ ବୋଲି। ସମସ୍ତଙ୍କୁ ବହୁତ ଖୁସି ଥିଲେ। ଆଉ ଏଥିରେ ଆମର ପ୍ରତିଦିନ 27ଟା ଲେଖା ଯଜମାନ ହଉଥିଲେ। ଜଣେ ଦୁଇ ଜଣ କାହାର କିଛି ଅସୁବିଧା ଲାଗି ଆସି ବି ନାଇଁ ପାରି, କିନ୍ତୁ ସେମାନେ ଚେଷ୍ଟା କରୁଛନ୍ କି ନେକ୍ସଟ ଯେଭେ ବି ହେବା ଯଜ୍ଞ, ସେମାନେ କହୁଛନ୍ ଆମକୁ ଆଗକୁ କହେବେ, ଆମେ ଯଜ୍ଞରେ ବସ୍ମୁ ବୋଲି। ସମସ୍ତେ ବହୁତ ଖୁସି ଥିଲେ ଆର୍ ସମସ୍ତଙ୍କର ପ୍ରଚେଷ୍ଟାରେ ଏଇ ଯେନ୍ ଗୁଟେ ଦାଦାଟେ ଇହାଦେ ଆସିଲେ, ଦେଖୁଥିବେ ଆପଣ ତାଙ୍କୁ, ଏଇଟା ହଉଛନ୍ ଆମର କାଳିଦାସ ପଣ୍ଡା ଦାଦା। ତ ସେ ତ ମାନେ ପୁରା ମୁଖ୍ୟ ଆନ୍ ଏଥିରେ, ସେ ହିଁ ଏଥିରେ ଆରମ୍ଭ କରିଛନ୍ ଏଇଟା, ଏନ୍ତା କର୍ମା ଏନ୍ତା ବୋଲି ଗୁଟେ ମିଟିଂ କରିକରି ଏନ୍ତା ଡାକଲେ। ତ ଏନ୍ତା ବହୁତ ଜଣ ଅଛନ୍ ଆଜ୍ଞା, ଯେନ୍ମାନଙ୍କର ପ୍ରଚେଷ୍ଟାରେ ଏଡ଼କିଟେ ଯଜ୍ଞ ହେଇପାରିଲା। ଆର୍ ଆମର ସମ୍ବଲପୁରରେ ବି ବହୁତ ବର୍ଷ ପରେ ଏନ୍ତା ଯଜ୍ଞଟେ ହେଇଥିଲା ବୋଲିକରି ଆମେ ଶୁଣବାକେ ପାଇଲି ମୁଇଁ ସେଠାନେ। ମୁଇଁ ତ ଯେତେ ବରଷ ହେଲାନ ଜାନିଛେଁ, ମୁଇଁ ନାଇଁ ଯାଇ ଏନ୍ତା ଯଜ୍ଞକେ, ବହୁତ ରେୟାର୍ ଏ ଶୁନିଛେଁ ଏନ୍ତାଟା ମୁଇଁ। ବହୁତ ଖୁସି ଲାଗ୍ଲା, ଯେନ୍ମାନେ ଇନ୍କେ ଆସିପାରିଥିଲେ, ପହଞ୍ଚି ପାରିଥିଲେ, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ ଏ। ତ ଯେନ୍ମାନେ ନାଇଁ ଆସିପାରି, ସେମାନେ ଚେଷ୍ଟା କରୁନ୍ କି ଆଉ ନେକ୍ସଟ ଯେଭେ ବି ହେବା, ଆସ୍ବାର୍ ଲାଗି ଚେଷ୍ଟା କରୁନ୍। ଆଉ ଏବେ ଟିକେ ସଡନ୍ ହେଲା ପ୍ରୋଗ୍ରାମ୍, କରି କରି କରଲେ ବୋଲିକରି ଖରାରେ ବି ହେଲା। ତ ଆଗ୍କେ ଚେଷ୍ଟା ଅଛେ କି ଖରା ତକ୍ ନାଇଁ ଯାଏ, ଆଗ୍ରୁ ହିଁ କରବେ, ଯେନ୍ତା କି ଲୁକ ବେଶୀ ହଇରାଣ ନାଇଁ ହଅନ୍, ଆହୁରି ଆସିପାରବେ ବୋଲି। ଆଉ ବାକି ପାନି, ଖାନା, ପ୍ରସାଦ ସବୁଥିର୍ ବହୁତ ବଢ଼ିଆ ସୁବିଧା ହେଇଥିଲା। ଏ ଦେଖୁନ୍, ଆଲତି ସରିଗଲା। ଏଟା ଆସିକରି ଆମର୍ ମା'ଙ୍କର୍ ନୁ ଏଟା ଆନବେ, ମା'ଙ୍କର୍ ପାସ୍କେ ଆଲତି ଆନଲେ। ଇ ପାଖେ ଆଲତି କରିଥିତେ, କିନ୍ତୁ ତାର୍ ଉପରେ ଯେନ୍ ଦିଆ ହେଇଥିଲା ଟେଣ୍ଟ, ମାନେ କପଡ଼ାଟା ଦିଆ ହେଇଥିଲା, ଦେଖିପାରୁଥିବେ, ସେନ ବାଇ ଚାନ୍ସ ନିଆଁ ଲାଗିଯିବା ବୋଲି ଏଟା ପଛଆଡ଼େ କରୁଥିଲେ ଆଲତିଟା। ତ ଏଟା ଆନି ଆସଲେ ମା'ଙ୍କର୍ ସାମ୍ନାକେ। ତ ଯେନ୍ ମାନଙ୍କୁ ବି ମୋର୍ ଭିଡ଼ିଓ ଭଲ୍ ଲାଗଲା, ମୋର୍ ଚେଷ୍ଟାଟା ଭଲ୍ ଲାଗଲା, ମତେ ପ୍ଲିଜ୍ କମେଣ୍ଟ କରବେ। ରହୁଛେଁ, ଜୟ ମା ଦୁର୍ଗା, ଜୟ ଜଗନ୍ନାଥ, ବାଏ ବାଏ।